ବନେଇସି କି ଆମ୍ ଚଟନି। ଭାଇମାନେ, ଖରା ଯେନ୍ତି ହଉଛେ ଯେ, ବୋଇଲେ କାଣା କହିବି? ତ ଖରା ଲାଗି ବଞ୍ଚବାର୍ ଲାଗି ଆମେ କାଣା ଖାଇବାର୍ କଥା ଆର୍ କାଣା ପିଇବାର୍ କଥା? ତ ଆକ୍ଚୁଆଲି ସେ ମୁଇଁ ଯଦି କଳାହାଣ୍ଡିରେ ଥିତି ବୋଇଲେ ତ ବାସି ପଖାଲ୍ ଖାଇଥିତି, ବୁଝଲ କି? ସବୁ ଯାକ ବାସି ପଖାଲ୍ ଖାଇଥିତୁ। ତ ଯେହେତୁ ଟିକେ କୋରାପୁଟନେ ଅଛୁ କି ନାଇଁ, ତ କୋରାପୁଟନେ ଅଛୁ ବୋଇଲେ କାଣା ଖାଇମୁ କି କାଣା ପିଇମୁ ଯେ ଦେଖେଇବି କେଁ? ଚାଲନ୍ ଦେଖନ୍ ଟିକେ। ଇଟା ହେଲା ମାଣ୍ଡିଆ ପେଜ୍। ମାଣ୍ଡିଆ ପେଜ୍ ସଙ୍ଗେ ନୁନ୍ ମିର୍ଚା ଟିକେ ହେବାର୍ ଅଛେ। ତାର୍ ସଙ୍ଗେ ନେସିକି ଇଟା ହେଲା ଆମ୍ ଚଟନି, ଆମ୍ ଚଟନି। ତ ମାଣ୍ଡିଆ ପେଜ୍ରେ ନେସିକି ଆମେ ଟିକେ ଆଗ ଲୁନ୍ ମିର୍ଚା ଟିକେ ନେସିକି ମିକ୍ସ କରିଦେମା। ଆଉ ଲୁନ୍ ମିର୍ଚା ଟିକେ ମିକ୍ସ କରିଦେବ ପରେ ନେସିକି ସେଟା ବୋଇଲେ ତାର୍ ଗୁଟେ ଟେଷ୍ଟ ରହେବା ନା। ଲୁନ୍ ମିର୍ଚା ମିକ୍ସ କରିଦେବ ଭାଇ, କେନ୍ତି ଲାଗ୍ସି ଟିକେ ମତେ ଟିକେ କହେବ, ବୁଝଲ କି ନାଇଁ? ତାକେ ଟିକେ ଭଲସେ ମିକ୍ସ କରିଦେମା ଆଘ ଆମେ। ଏଟା ତ ଜାଣିଛ ସବୁ ଯାକ ମାଣ୍ଡିଆ ବୋଲିକରି, ମାଣ୍ଡିଆ ପେଜ୍ ବୋଲିକରି, କାଏଁଯେକି ଆମର୍ ଆଡ଼େ ବି କଳାହାଣ୍ଡି ଆଡ଼େ ବି ପିଇସନ୍। ବାକି ମୁଇଁ ଏବେ ଯେହେତୁ କୋରାପୁଟନେ ଅଛେ କି ନାଇଁ, ତ ସେଥିର୍ ଲାଗି ଟିକେ ମାଣ୍ଡିଆ ପେଜ୍ ଟିକେ ପିଇବି ବୋଲଛେ। ତ ଆଗରୁ ବି ପିଉଥିଲି। ଆର୍ ଗରମ ତ ଭାଇ କୁହ ନାଇଁ, ମୋର୍ ଫେସ୍ ଦେଖି ପାରୁଥିବେ, ଆଖି ମାନେ ବି ଦେଖି ପାରୁଥିବେ, ଲାଲ୍ ଲାଲ୍ ହେଇଯାଇଛି। ତ ମାଣ୍ଡିଆ ପେଜ୍ ଟିକେ ଆଗ ପିଇଦେମା। ଏଟା ପିଇଲେ, ପିଇବ କି? ନାଇଁ ତ, ମୁଇଁ ପିଇସି, ହାଁ? ବଢ଼ିଆ ହେଇଛେ ପୁରା, ଏକ ନମ୍ବର। ନେସିକି ଆମ୍ ଚଟନି। ଆଇ। ଓହୋ। ଆଃ, ସ୍ୱାଦ ହେଇଛେ, ଏକ ନମ୍ବର ହେଇଛେ। ବିଶ୍ୱାସ କର ବୋଲ ନା। ତ କାହାକେ ଆକ୍ଚୁଆଲି ମାଣ୍ଡିଆ ପେଜ୍ ଆର୍ ବାସି ପଖାଲ୍ କିଏ କିଏ ଖାଏସନ୍ ଇ ଖରା ମାସେ, ଟିକେ ମକେ କମେଣ୍ଟ କରବେ। ଆର୍ କିଏ ବେଶୀ ମାଣ୍ଡିଆ ଯାଉ ବେଶୀ ଖାଇସି ଆରୁ ବାସି ପଖାଲ୍ କିଏ ବେଶୀ ଖାଇସି, ତ ମକେ ଟିକେ କମେଣ୍ଟ କରବେ। ବାକି ମୁଇଁ ତ ଦୁଇଟା ଖାଇସି ବୋଲନୁ। କଳାହାଣ୍ଡିନେ ଯଦି ଥିବି ବୋଲେ ବାସି ଖାଇସି, ବାସି ପଖାଲ୍ ଖାଇସି, ଆର୍ କୋରାପୁଟରେ ଯଦି ଅଛେ ବୋଲେ ମାଣ୍ଡିଆ ଯାଉ ଖାଇସି। ବାସି ପଖାଲ୍ ବି ଟିକେ କମ୍ ଖାଇସି ମୁଇଁ ଟିକେ, ଇନେ ଖାଇଲେ। ହେନେ ଟିକେ ଖାଇଦେସି ନା ପୁରା।